ଜୁହାର ସମସ୍ତଙ୍କୁ। ତ ଟାଇଟଲ୍ଟା ଦେଖିକରି ତ ଆପଣ ଜାଣି ଯାଇଥିବେନ। ଆଜି ବନାମା ଆମେ ପୋଟଳର ଗୋଟେ ତରକାରୀ, ଯେନ୍ଟାକି ଚିଲି ଷ୍ଟାଇଲ୍ରେ, କିନ୍ତୁ ଚିଲି ନୁହେଁ, ଏଇଟା ଚିଲି ଷ୍ଟାଇଲ୍ରେ ଗୋଟେ ତରକାରୀ ହେବା ପୋଟଳର। ତ ମୁଇଁ ପୋଟଲକେଟା ଧୁଇ କରି ଲମ୍ବା ଲମ୍ବା ପତଲା ପତଲାରେ କାଟି ଦେଇଛେ। ଆଉ ଇନ ନେଇଛେ ହଳଦୀ ପାଉଡ଼ର, ମିର୍ଚା ପାଉଡ଼ର, ନୁନ୍, ତାର୍ ସାଙ୍ଗେ କର୍ଣ୍ଣଫ୍ଲାୱାର। ଭଲ୍ ଭାବେ ମିକ୍ସ କରିଦେମା ଆମେ। ତାପରେ ନେମା କଡ଼େଇରେ ତେଲ, ଯେନ୍ଟାକି ଛାନ୍ମା ଆମେ। ଆପଣ ଇନ ପୁରା ଏନ୍ତା ଛାନି ବି ପାରବେ, ନହେଲେ ସେଲୋ ଫ୍ରାଏ କରିପାରିବେ, ନହେଲେ ଏୟାର ଫ୍ରାଏ କରିପାରିବେ ପୋଟଲକେ। ଦେଖୁନ୍, ତାପରେ ଇନ ମସଲା କରବାର୍ ଲାଗି ନେଇଛେ ମୁଇଁ ହଳଦୀ ହାଫ୍ ଚାମଚ, ମିର୍ଚା ଗୁଣ୍ଡ 1 ଚାମଚ, ଜିରା ଗୁଣ୍ଡ ହାଫ୍ ଚାମଚ, ଧନିଆ ପାଉଡ଼ର 1 ଚାମଚ, ଆଉ ଇନ ନେଇଛେ ସବଜି ମସଲା 1 ଚାମଚ। ସବୁ ମସଲାକେ ପାଣି ଟିକେ ଦେଇକରି ମିକ୍ସ କରିକି ରଖିଦେମା ସାଇଡ଼୍ରେ। ଆଉ ଦେଖୁନ୍, ଇନ ସବୁ ପୋଟଲ ଛାନି ହେଇଗଲାନ। ଇନ ରଖିଦେମା ଆମେ। ତାପରେ ଆମେ ଯେନ୍ ତରକାରୀ ବନାବାର୍ ଲାଗି ଯେନ୍ ଇନଗ୍ରିଡ଼ିଏଣ୍ଟସ୍ ଲାଗ୍ସି, ସେଟା ହଉଛେ ମିର୍ଚା, ଲେସୁନ୍, ଅଦା ଆଉ ପିଆଜ ଆଉ କ୍ୟାପ୍ସିକମ୍। ଏଇଟା ପୋଟଲ ହିସାବେ ମୁଇଁ ଲମ୍ବା ଲମ୍ବା ସାଇଜ୍ରେ କାଟିଛେଁ। ତାପରେ ଇନ କଡ଼େଇ ନେମା, ବହୁତ କମ୍ ତେଲ ନେମା, ଯେନ୍ କାଁଜିକି ଫ୍ରାଏ କରାହେଇଛି ପୋଟଲଟା, ତ ସେଟା ପରେ କଷଲା ପରେ ସେଥିରୁ ତେଲ ବାହାରିବା। ତ ଆମେ ଚିଲି ଯେନ୍ତା, ଚିଲିରେ ଯେନ୍ ଇନଗ୍ରିଡ଼ିଏଣ୍ଟସ୍ ଲାଗ୍ସି ଚିଲି ବନାଲା ବେଲେ, ଆମେ ସେଇ ହିସାବେ ନିଆହେଇଛି ଇନଗ୍ରିଡ଼ିଏଣ୍ଟସ୍। ତ ଇନ ହାଇ ଆଞ୍ଚରେ ଗରମ ତେଲରେ ଆମେ ସବୁ ଦେମା, ଲେସୁନ୍, ଅଦା, ମିର୍ଚା ଯେନ୍ କାଟିଥିଲା, ପିଆଜ, ଆଉ ତାର୍ ସାଙ୍ଗେ ଦେମା କ୍ୟାପ୍ସିକମ୍ ଏକା ସାଙ୍ଗେ, ଯେନ୍ଟାକି ଇନ ଭାଜି ହେବା ସବୁ। ଯେହେତୁ ତରକାରୀ କର୍ମା ଆମେ, ତ ଇନ ସସ୍ର ୟୁଜ୍ ନି କରେ ମୁଇଁ। ଇନ ଯେନ୍ ମସଲା ପ୍ରିପେୟାର କରିଥିଲା, ସେ ମସଲା ଆଉ ସସ୍ ଲାଗି ଯେନ୍ଟା ଦେମି, ସେଟା ଟମାଟୋ ପ୍ୟୁରି ନେମି ମୁଇଁ। ଦେଖୁନ୍ ନା, ଯେନ୍ ସେ ମସଲା ରଖିଥିଲା, ସେଟା ଇନ ଦେଇଦେମା, ଯେନ୍ଟାକି କଷି ହେଇଯିବା। ଆଉ ଆପଣ ଏନ୍ତା ଷ୍ଟାଇଲ୍ରେ ଆପଣ ସସ୍ ଦେଇକରି ଚିଲି ବି ବନେଇ ପାରବେ, କିନ୍ତୁ ମୁଇଁ ଏଇଟା ଯେହେତୁ ତରକାରୀ ବନଉଛେଁ, ତ ମୁଇଁ ସସ୍ର ୟୁଜ୍ ନି କର୍ବା। ଇନ ଆମେ ଯେନ୍ ଟମାଟୋ ବାଟିଥିଲି ମୁଇଁ ମିଡ଼ିୟମ୍ ସାଇଜ୍ର, ସେଟା ଟମାଟୋ ଦେଲି। ଆଉ ଏଇଟା ସ୍ୱାଦ ଅନୁସାରେ ନୁନ୍। ସବୁକେ ମିଶେଇ ଦେମା ଆମେ ଆଉ ଟିକେ କଷେଇ ଯିବା ମସଲା ଯେନ୍ଟା। ଆଉ ଏଇଟା ସେ କର୍ଣ୍ଣଫ୍ଲୋର ସ୍ଲରି ଥିଲା ଯେ ରଖିଥିଲି ମୁଇଁ, ସେଟା ଇନ ଟିକେ ଦେଇଦେମା, ଯେନ୍ଟାକି ବହଲା ହେବା, ଗାଢ଼ା ହେବା। ଆମର୍ ଛାନ୍ଲା ବେଲେ ଯେନ୍ ଆମେ ପୋଟଳ ଛାନ୍ଲା ବେଲେ ଯେନ୍ ମିଶିଥିଲା, ସେଟା ବଲି ଯାଇଥିଲା, ତ ସେଟା ମୁଇଁ ଇନ ଦେଇଛେଁ, ୟୁଜ୍ କରିଛେଁ କର୍ଣ୍ଣଫ୍ଲୋର। ଦେଖୁନ୍, ତାପରେ ଇନ ପୋଟଲକେ ସବୁ ହାତେ ଗୁଟା ଗୁଟା କରିଦେବି ସବୁ ଅଲଗା ଅଲଗା। ଆଉ ତାପରେ ଇନ କଷି ହେଇଗଲା ପରେ ତାପରେ ଆମେ ଇନ ଦେମା ପୋଟଲ ଯେନ୍ ଛାନି ଥିଲାଟା। ତାପରେ ସବୁକେ ମିଶେଇ ଦେମା, ବହୁତ ଭଲ୍ ଭାବେ ସେ ମିଶେଇ ଦେମା। ଆଉ ଏଇଟା କଷିବା ପୁରା ଲୋ ଆଞ୍ଚରେ କଷିବା ପୁରା 5-10 ମିନିଟ୍ ତ ଢାକି ଦେମା ଏତାକେ। ମଝିରେ ମଝିରେ ଏଇଟାକେ ଘାଣ୍ଟୁଥିବେ, ନହେଲେ ତଲାଡ଼େ ଲଟକେଇବା କଡ଼େଇରେ। ତ ଦେଖୁନ୍, ଏଟା କଷି ହେଇଗଲାନ। ତ ଏଥିରେ ଦେମା ଟିକେ ପାଣି, ଅଳ୍ପ ପାଣି ଦେମା, ବହୁତ କମ୍ ପାଣି ଦେମା, ସବୁ ମିଶିଯିବା ଯେନ୍ତା ମସଲା ସବୁଆଡ଼େ। ଇନ ଟିକେ ଏଇଟା ଫେର୍ 5 ମିନିଟ୍ ଖାନ୍ ଢାପି ଦେମା ଆମେ, ଯେନ୍ଟାକି ସବୁ ଫୁଟିଯିବା, ମାନେ ତରକାରୀ ସବୁ କଷି ହେଇଯିବା ସବୁ ପୋଟଲ ସାଙ୍ଗେ। ତ ଇନ ମୁଇଁ ଢାକିଦେଲି। ଦେଖୁନ୍, ଏଇଟା ହେଇଗଲାନ। ଇନ ଦେଖୁନ୍, ପୁରା ବଢ଼ିଆ ଦିଶେ ତାର କଲର୍ଟା। ଆଉ ପୁରା ଯେନ୍ ପାଣି ଦେଇଥିଲା ଆମେ, ସେଟା ପୁରା ଚପଚପା ହେଇଗଲାନ, ଶୁଖିଗଲାନ। ଆଉ ଏନ୍ତା ହିଁ ରଖ୍ବେ, ଏଥିର୍ ଟେଷ୍ଟ ଭଲ୍ ଲାଗ୍ସି, ବହୁତ ହି ଭଲ୍ ଲାଗ୍ସି ଏଥି ଟେଷ୍ଟ। ଆପଣ ଥରେ ଟ୍ରାଏ କରି କରି ଦେଖୁନ୍, ବନଉନ୍ ପୋଟଲକେ ଏନ୍ତା ଥରେ ବନେଇ କରି ଦେଖୁନ୍। ଆପଣ ଟ୍ରାଏ କରୁନ୍, ତାପରେ ଜାନବେ କେନ୍ତା ଲାଗଲା ଯେ ମୋତେ କମେଣ୍ଟରେ ଜଣାବେ। ଦେଖୁନ୍, ବହୁତ ହି ସୁନ୍ଦର। ଆପଣ ଏଇଟା ଭାତ ସାଙ୍ଗେ ଖାଇ ପାରବେ, ଗରମ ଗରମ ପରଟା ସାଙ୍ଗେ ଖାଇ ପାରବେ, ସାଦା ରୁଟି ସାଙ୍ଗେ ଖାଇ ପାରବେ, ଆପଣ ତ ସାଦା ବି ଖାଇ ପାରବେ। ଆଉ ବନେଇ କରି ଦେଖୁନ୍, ଟେଷ୍ଟ କରୁନ୍, କେନ୍ତା ଲାଗଲା ଯେ ମୋତେ ଜଣାବେ। Thank you.